ତ ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ ସବୁକେ। ତ ଆଜି ମୁଇଁ ସକାଲ ସକାଲ ଏକା ବ୍ଲଗ୍ ବନେଇ ଦଉଛେଁ। ତ ଆଜି କିଛି କାମ ତ ନାଇଁ, ତେନେ ବି ବନେଇ ଦେଇଛେଁ ଆଜି ଗୁଟେ ବ୍ଲଗ୍। ଆଜି ବ୍ଲଗ୍ ସକାଲ ସକାଲ ବନଉଛେଁ ହେଥିଲାଗି। ତ ଦେଖି ପାରୁଥିବେ, ଇଟା ହେଲା ଆମ ଘର୍, ଇଟା ସାଇଡ଼୍ରେ ଅଛି। ମୁଇଁ ଆମର ଏବେ ଚା ପଟେ ବନେଇ ଦେସି ପହଲା, ତାପରେ ଅନ୍ୟ ଗୋଟେ। ତ ଏବେ ଜଲି ଗଲା, ଆନିକରି ଏବେ ମଗ ବସେଇ ଦେମୁ ଚା ବନାବା ଲାଗି। ଏବେ ପାନ୍ ବି ବସେଇ ଦେନୁ, ଏବେ ଯେ କାନି ଜଲବା। ଏବେ ଚା ପତ୍ତି ମିଲିଗଲା, ଚା ପତ୍ତି ରଖିଦେମା ଏବେ। ଚାଲ, ଦେଖୁଥିବେ। ତେରି ତ ସାଲା ଜୁଇ ଜଲବାର ନାଇଁ ଏବେ ତ। समझ रहे हो? समझ रहे हो आप? ଡାଲିଦେଲୁ ଚା ପତ୍ତି, ରେଡ୍ କଲା ପରେ ଏବେ ଭଲ୍ ଢେଲି ଦେମା। ଏବେ ତ ଭଲ୍ ଢେଲି ଦେଲି। ଚାଲ ଏବେ ଚା ପିଇମା। ଟମି, ଟମି। ଏବେ ହଲ୍ ଚରି ଯିବେ। ଏବେ ଚା ଟିକେ ଟାଇମ୍ ଲାଗ୍ବା ହେବା ଲାଗି, ତ 10-15 ମିନିଟ୍ ଭିତରେ ହେଇଯିବା। ତ ଚା ପିଇ କରି ଏବେ ବାହାରଲୁ ଆମେ, ତ ଆମ KTM ଗାଡ଼ି ଲଗେ ଅଛି, ଆମେ ଇନୁ ଏକା ଯିମୁ ଜାଗା ଗୁଟକେ, ଗଲେ ହେନେ ଦେଖବ। ଆମେ ଇଟା ଆନି ଯାଇଥିଲୁ ଆଜି, ଦେଖି ପାରୁଥିବେ, ତ ନାଇଁ ଦେଖେଇ ପାରି ହେନଟା। ଇଟା ଫଲ୍ ଏ, ଖଜୁର ଫଲ୍, ବହୁତ ଭଲ୍ ଲାଗ୍ସି କଞ୍ଚା କଞ୍ଚା। ତ ଚାଲ ବାସି ଖାଇଦେମା ଫୁଟେ। ଫାଇନାଲି ମୁଇଁ ବାସି ଖାଇ ସାରିଲି ଏବେ, ତ ଫ୍ରେଶ୍ ବି ହେଇଗଲି। ତ ଆଜି ଲାଗୁଛେ ଯାତ୍ରା ଉତେ ଯିବାର ପଡ଼ବା, ଦା ତ ନାଇଁ ଗନ ଏବେ, ତ ମତେ ଏକା ଯିବାର ପଡ଼ବା। ତ ଚାଲ ହେନେ ଗଲେ ଭିଡ଼ିଓ ଦେଖେଇଦେବି। ତ ଜଷ୍ଟ ଘରକେ ଏବେ ପହଞ୍ଚଲି। ତ ଯାତ୍ରା ନୁ ଏବେ ଜଷ୍ଟ ଆଇଲି, ତ ହେନ ଟିକେ ଖାଲି ସୁଟିଂ କରିଛେଁ, ଯେନ୍ତା କି ଛେଲ୍ ମେଣ୍ଢା ମାନେ ତ ପୂଜୁଥିଲେ, ସେଥିଲାଗି ମୁଇଁ ଟିକେ ସୁଟିଂ ନାଇଁ କରିପାରେ, ସେଥିଲାଗି ମୁଇଁ ଭାଗି ଆଇଲି ଏତେ ଜଲ୍ଦି। ତ ଆଜିର ଭିଡ଼ିଓ ଏତ୍କି, ମିଲୁଛୁ ନେକ୍ସଟ ଭିଡ଼ିଓ ଥି।